ଇ ଗାଁର ଲୋକମାନେ ଠିକ୍ କହୁଥିଲେ, ଯାଉଛ ବେଲେ ବାବୁ ମାନେ ଜଲଦି ପଲେଇ ଆସବ। ଦେଖ ତ ଏବେ କେନ୍ତା କରୁଛନ୍ ଯେ। ପିକନିକ୍ ଯିମା ବୋଲେ ଆମ ବାବୁକେ ଉଠେଇ ଦେଇଛ, ଆର୍ ତମେ ଯେ କୁଡ଼ିଆ ହେଲେ କେନ୍ ଶୁଇବ, ହେଟା କେନ୍ତା କି ହେବା? ଲେଗା, ଲେଗା ବାବୁ, ଲେଗା। କାରରେ ବସିକି ଯାଉଛୁ ବୋଲେ ତମକେ କାଁ ଲାଗୁଛେ, ବୁଲି ଯାଉଛୁ? ନାଇଁ, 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 ଇଟା ଆମର ଗାଁ କୁକୁର ମାନଙ୍କୁ ସକାଳର ହଳଦିଆ ଟିଫିନ ଦାନ କରି ଯାଉଛୁ। ତ ପୁରା ରେଡି ଫେଡି ହେଇକି ବାହାରି ପଡୁ ଆମେ ଏଇଟା ମାନଜୋର ଡ୍ୟାମ୍ କେ। ଠିକ୍ ଯାଉଛେ ଯେନ୍ତା ଗୁଟେ ଦୁକାନେ ତେନ୍ତେର ଆଚାର ଦେଖିଲି, ପୁରା ଯାଇକି ଦୁକାନ ସାଫ କରିକି ଧରି ଆନଲି। ଭୁଜି ସ୍ପଟ କେ ପହଞ୍ଚିଲା ପରେ ଇମାନେ ଫୁଲମାଳରେ ଆଙ୍କେ ସ୍ୱାଗତ କରତେ କାନ। ଦେଖ ତ, ଇ ଆଗରେ ସଫଲ ମାଲଟେ ଉଲେଇ ଦେଇଛନ୍ ଯେ। ଇ ଜାଗା ନ ହଳଦିଆ ଛେନାପୋଡ଼ ପଡ଼ିଛେ କି ଦାଇଲ ପଡ଼ିଛେ, ଯେନ୍ ପ୍ରକାର ରିସର୍ଚ୍ଚ ଚାଲିଛେ, ଆମେରିକାର ସାଇଣ୍ଟିଷ୍ଟ ମାନେ ବି ଫେଲ ମାରିଯିବେ। ଇ ବାବୁର ଦୁଃଖକେ ଟିକେ ଇଗ୍ନୋର ମାର ଆର୍ ମୋର୍ ଦୁଃଖ ଟିକେ ଶୁନ। ସଭେ ଯାକ ବାଲ୍ଟିନ୍ ଥି ପାନି ବୋହିକି ପଲାଲେ, ମୋର୍ ଲାଗି ଗଞ୍ଜ ଛାଡ଼ି ଦେଇଛନ୍। କେନ୍ତା ବୋହିମି ଦେଖ ତ ଦୁଃଖ ଏଛେନ୍କା। ଛି, ଛି, ଛି ରେ ନନି ଛି। ଇମାନଙ୍କର ଦୁଃଖ ଯେ କାଣା ଶୁନବ? କୁମୀରର ଡରେ ଇକନ ସେକନ କି 100 ରାଉଣ୍ଡ ମାରି ସାରଲେନ। ଇଟା ତ ଛୁଟିଆ ମୁଟିଆ ଦୁଃଖ ଆଏ। ଆମର ବାବୁର ଦୁଃଖ ଦେଖ। କଣ୍ଢା କରିଛେ ଗୁଟେ ଆଡୁ ଆର୍ ପିଉଛେ ଗୁଟେ ଆଡୁ। ଦେଖ ତ ଜୀବନ। ଯେନ୍ତା ଚିକେନ ମୁଢି ପଲେଇ ଆଇଲା, ପୁରା 2 ମିନିଟ ହେଲା ସଫା ଚାଟ କରିକି ବାହାରି ପଡିଲୁ ଆମେ ଗାଧି। ଯେନ୍ତା ଡ୍ୟାମ୍ ନ ଦେଖିଦେଲି କୁମୀର ପ୍ରତି ସାବଧାନ ଲେଖା ହେଇଛେ। ତାରପରେ ଭାବିଲି ଜୀବନ ଇମ୍ପୋର୍ଟାଣ୍ଟ ହଉ କି ନାଇଁ ହଉ, 200 ଗ୍ରାମ ମଟନ ଇମ୍ପୋର୍ଟାଣ୍ଟ। ଇନୁ ସାଇଡ ମାରିକି ମଟନ ଥି କନସେନ୍ଟ୍ରେଟ କର। ଠିକ୍ ସନ୍ଧ୍ୟାରେ ବାହାରିକି ଆସୁଛୁ, ଯେନ୍ ପ୍ରକାର ଜନ୍ତୁଟେ ହବରାଲୁ, ତାରପରେ ଯେନ୍ ରେଟରେ ଆମର ଅବସ୍ଥା ଢିଲା ହେଇଛେ, କହ ନାଇଁ ନ। ଲାଗୁଥେ ଇନ ଆଜି ଶହୀଦ ହେଇଯିମୁ। ଭାଗ୍ୟ ଭଲ୍, ଅଧା ଘଣ୍ଟା ପରେ ହାତୀ ତାର ବାଟେ ପଲାଲା, ତାପରେ ଆମେ ଫିରଲୁ।